DM brother cheating challenge channel କେ ଆପଣମାନକେ ସ୍ୱାଗତ। ତ ଆଜିର କା ଆସିଛୁ ଯେନ୍ଟା କି ବିଜେପୁରର ପେଟ୍ରୋଲ ପମ୍ପ ଅଛେ, ଯେନ୍ଟା କି ଦୁଇଟା ପେଟ୍ରୋଲ ପମ୍ପ ଅଛେ, ବନପାଲି ରାସ୍ତା, ଜାରିଙ୍ଗ ରାସ୍ତା ଯେନ୍ଟା, ସିଆଡ଼କେ ଟିକେ ଦେଖେଇ ଦିଅ। ଇନୁ ଅଛେ ତରବୁଜ, ଯେନ୍ଟା କି ଆମର ସବସ୍କ୍ରାଇବର କହେଲେ ଆମକୁ ତାର ମାନେ ଚ୍ୟାଲେଞ୍ଜ ଲାଗି, ତ ତାହାକୁ ନେଇକରି ଆସିଛୁ ଯେନ୍ଟା କି ତରବୁଜ, ଯେନ୍ଟା ଆମର ଇଂଲିଶରେ ହଉଛେ ନା ତାର ୱାଟରମେଲନ। ତ ୱାଟରମେଲନର ଆଜି ଚ୍ୟାଲେଞ୍ଜ ରହବା, ଯେନ୍ଟା କି 2-2 କେଜିର ଚ୍ୟାଲେଞ୍ଜ ରହବା, ଯେନ୍ଟା କି ଯିଏ ୱିନ୍ କରବା ତାର୍ ଲାଗି 500 ଟଙ୍କା ଅଛେ। ଚ୍ୟାଲେଞ୍ଜ ଲାଗି ଯେନ୍ ମାନେ ଅଛନ୍ ତାକୁ ମୁଇଁ ଇଣ୍ଟ୍ରୋଡ୍ୟୁସ୍ କରୁଛେଁ। ତମର ନାଁ କାଣା? ବାବଲୁ। ଆଉ ତମର ନାଁ? ମୋ ନାଁ ମୁକେଶ। ଯେନ୍ଟା କି ମୁଇଁ ୟୁଟ୍ୟୁବରେ ଦେଖଲି ତମର ଚ୍ୟାନେଲ୍ କେ, ଯେନ୍ଟା କି କମେଣ୍ଟ କଲେ ଯେନ୍ଟା କି ତାହାକୁ ଚାନ୍ସଟେ ଦିଆ ହଉଛେ। ସେନୁ ତାପରେ ତମ Instagram ID DM brother cheating, ସେନୁ ତାପରେ ମୁଇଁ କମେଣ୍ଟ କଲି, ଯେନ୍ଟା କି ମତେ ଏଇଟା ଚାନ୍ସଟେ ମିଲଲା। ହଁ। ଆର୍ ଦେଖୁଁ, ଏ ଚାନ୍ସରେ ମୁଇଁ କାଣା କରୁଛେଁ, ଜିତୁଛେଁ କି ହାରୁଛେଁ। 500 ଟଙ୍କା କାହାର ଯିବା, ଏଇ ତ କହି ନା ହୁଏ। ହଁ। ବାକି ତାହାକୁ ତ, ବାବଲୁକେ ତ ଆଗରୁ ଦେଖିଥିବ ବି ଭିଡିଓରେ, ଗୋଟେ ଥିଲେ ଦୋସା ଚ୍ୟାଲେଞ୍ଜରେ ଯେନ୍ଟା। ହଁ, ଏଟାକେ ତ ଦେଖିଁ। ହଁ। ବେଲେ ତାହାକୁ ଟକ୍କର କରି ପାରବାର ଚାନ୍ସ ଅଛି ବେଲେ? ଦେଖମା, ଚେଷ୍ଟା ତ କର୍ମା, ଟ୍ରାଏ କର୍ମା। ଠିକ୍ ଅଛି। ତ ବେଲେ 2-2 କେଜି ରହବା ଦୁଇ ଲୋକର ଲାଗି, ଆଗରୁ ଖାଇ ପାରବ ଦେଖବ ଆରୁ। ମାନେ ଖରା ମାସେ ତ ବହୁତ ଫେଭରେଟ୍ ଜିନିଷ ହେ ସବକର। ତ ଯେନ୍ଟା କି ଅଛନ୍ ଦା, ତାହାକୁ ବି ଆମେ କହି ସାରିଲୁନ କି ତାର ମାନେ 2-2 କେଜିର କାଟବେ। ଏଇଟା ଅଛେ ତାକର ତରବୁଜ ଦେଖ। ଆସବା ବେଲେ କେବେ ବି ତାର ମାନେ ବିଜେପୁର କେ ଯଦି ଆସୁଛ, ମାନେ ମେନ୍ ରୋଡରେ ଅଛେ। ଏଇଟା ଦେଖି ପାରୁଥିବ, ଇଆଡ଼େ ଲୋକେସନ ପେଟ୍ରୋଲ ପମ୍ପ ରହୁଛେ, ଆଉ ଇଆଡ଼େ ଏଇଟା ତରବୁଜ ରହୁଛେ। ମାନେ କେତେ ବେଲୁ ରଖସ ଦା? ସକାଲର 8ଟାରୁ ସନ୍ଧ୍ୟା 6ଟାରେ। ତ ଆମର ଲାଗି 4 କେଜିର ଗୁଟେ କର, ସମାନ ଇକ୍ୱାଲ କରିକିରି କାଟ। ଠିକ୍, ଠିକ୍, କାଟୁଛେ। ହଁ। ତ ଦେଖି ପାରୁଥିବ, ଏଇଟା ସମାନ ରହବା ଦୁଇଟା, ୱେଟ୍ ବି କରାହବା ସମାନ, ଯେନ୍ଟା ଦୁହେଁ କୁ ସମାନ ୱେଟ୍ ଦିଆହେବା। ତରବୁଜ ପୁରା ଲାଲ ଅଛି। ଲାଲ ଅଛି। ଦେଖି ପାରୁଥିବ ଏଇଟା। ଚାରି ପିସ୍ ତ ନି? ହଁ। ମାନେ ତମର ହିସାବେ ତମେ କେତେ ପିସ୍ କରବ ଦେଖ, ପହଲା ଟିକେ ଇକ୍ୱାଲ କରିଦିଅ, କେତେ ଅଛି ଟିକେ ୱେଟ୍ ଦେଖିନେମା। ହଁ। 2 କେଜି 300। 2 କେଜି 300 ଅଛି ଏଇଟା। ଆର୍ ଏଇଟା କେତେ ଅଛି? 2 କେଜି ଅଛି। 2 କେଜି। ସେନୁ ଟିକେ କାଟିକରି ଇକ୍ୱାଲ କରିନେବ। ମାନେ ଦୁହି ଲୋକ ସମାନ ରହବା। କାଁ ହେଲେ କିଏ ଜିତବା କିଏ ହାରବା ବେଲେ ସେ ପଛେ କହେବା କି ତାର ମାନେ ମୋର୍ ନ କମ୍ ଥିଲା, ମୋର୍ ନ ଜହ ଥିଲା। କାଁ ହେଲେ ବେଲେ ଚ୍ୟାଲେଞ୍ଜ ହେ ତ। ହେଲା ଯେ। ହେଲା କି? ପୁରା। ଦେଖି ପାରୁଥିବ, ଦୁଇ ଲୋକ ଦେଖ ତମେ ପହଲା, ସମାନ ଅଛେ ତ ଦୁଇଟା? ହଁ। ଦୁଇଟା ସମାନ ଅଛେ। କେତେ ପିସ୍ କରାବ ତମରଟା? ମୋରଟା ବି ଚାର୍ କରିନିଅ। ହଁ, ବୋଲେ ତାକରଟା ବି ଚାର୍ ପିସ୍, ଦୁଇଟା ଚାର୍ ଚାର୍ ପିସ୍ କରିନିଅ। ପିଜା ଯଦି ଅଲଗା ବୋଲେ ଅଲଗେଇ ଦିଅ, ହେଲା। ତ ଷ୍ଟାର୍ଟ କର୍ମା, ରେଡି ଅଛ ଦୁଇ ଲୋକ? ହଁ। ତୁମେ ରେଡି? ହଁ, ରେଡି। ତ ମୁଇଁ ଟାଇମ୍ ଷ୍ଟାର୍ଟ କରୁଛେ, 1, 2, 3 କଲେ ତମେ ଷ୍ଟାର୍ଟ କରବ, ହେଲା? ରେଡି ତ ତମେ? ତ 1, 2, 3। ଜଲଦି ଜଲଦି କହ, 3 ସେକେଣ୍ଡ ହେଲା। କେତେ ସେକେଣ୍ଡରେ ପାରବେ? କହି ନା କହେ। ତ ଦେଖି ପାରୁଥିବ ଏଇଟା ଚାଲିଛେ, 12 ସେକେଣ୍ଡ ହେଇଗଲାନ, ଗୋଟେ ବି ନି ସରବାର, ସିଆଡ଼େ ସରି ସରି ବସଲାନ ଏଇଟା। ପିସ୍ ବି ଅଲଗା ଅଛେ, ବାକି ୱେଟ୍ ସବୁ ସମାନ ହେ। 23 ସେକେଣ୍ଡ ହେଲାନ। କାଉଣ୍ଟଡାଉନ୍ ରହେଲା, ଆଉ ମିନିଟେ ଭିତରେ ସାରବାର୍ କେ ପଡ଼ବା। ମିନିଟ୍ ସରିଗଲାନ। ଫିର୍ ବି 15 ସେକେଣ୍ଡ ଆଉର୍ ଅତକା ଦିଆ ହଉଛେ, ହେଲା, ଜଲଦି ସାର। ଆର୍ 8 ସେକେଣ୍ଡ ହେଲା, 10 ସେକେଣ୍ଡ, ଆର୍ 3-4 ସେକେଣ୍ଡ ଭିତରେ ସାର। ବେସ୍, ୱିନର ହେଇଗଲେ। ବଲେ ୱିନର ହେଲେ ଦେଖି ପାରୁଥିବ, ଯେନ୍ଟା କି 3 ମିନିଟ୍ 16 ସେକେଣ୍ଡରେ ସରଲା। ବଲେ ଜିତିକରି କେନ୍ତା ଲାଗୁଛେ କହ? ଜିତିକରି ତ ବହୁତ ଖୁସି ଲାଗୁଛେ, ଯେନ୍ଟା କି ମୁଇଁ ତମର ଚ୍ୟାନେଲ୍ କେ ଫାର୍ଷ୍ଟ ଟାଇମ୍ ଆସିକରି ଯେନ୍ଟା କି ୱିନର ହେଇଛେଁ। ଆରୁ ଯେନ୍ଟା କି ଜିତମି ବୋଲେ ଆଶା କରିଥିଲି, ସେଟା ମୁଇଁ ଜିତିଛେଁ ବି। ଆର୍ ସେଟା ତ ଦେଖଲ ନିଜେ, ଭିଡିଓ ପ୍ରୁଫ୍ ବି ଅଛେ। ଆଉ ମତେ ଆଜି ବହୁତ ଖୁସି ଲାଗୁଛେ। ତମେ କେନ୍ତା ହାରିଗଲ କେନ୍ତା? ହାରିଗଲି ବୋଲେ ଖାଇ ନାଇଁ ପାରିଲି ବୋଲେ। ଖାଇ ନାଇଁ ପାରିଲି। ବହୁତ ଚେଷ୍ଟା କଲି ବି ଜିତବାର୍ ଲାଗି, ନି ହେଲା। ନେକ୍ସଟ ଟାଇମ୍ ଦେଖମା। ସବ୍ ଏକ ୱାର୍ଡ ନି ବୋଲବେ। ହଁ। ଆଉ ଯେନ୍ଟା କି 2-2 କେଜି ତରବୁଜଟେ ଯେନ୍ଟା କି 3 ପୁରା ସାଫ୍ ହେଇଯାଇଛେ ନି? 3 ମିନିଟ୍ରେ ଯେନ୍ଟା କି ଖାଇବାର୍ କେ ପଡୁଛେ, ଯେନ୍ଟା କି ସରିଛେ ଦେଖୁଛ। 2 କେଜି, ଯେନ୍ଟା କି 200 ଗ୍ରାମ ଅଛେ। ଏତ୍କି କହବାର୍ କେ ଚାହୁଁଛେ ଯେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କର, ଲାଇକ୍ କର, ଆରୁ ଯେନ୍ ଘଣ୍ଟି ଅଛେ, ଘଣ୍ଟି କେ ଦବେଇ ତ ତମର ପ୍ରାଇଜଟା ତମେ ନେଇଯାଅ ହେଲା, ଯେନ୍ଟା କି ୱିନର ହେଲ, 500 ଟଙ୍କା ଦେଖେଇ ଦିଅ। ଅରିଜିନାଲ କି ଡୁପ୍ଲିକେଟ ହେଟା ବି କହିଦିଅ। ନାଇଁ, ଯେନ୍ଟା ଅରିଜିନାଲ ହେ, 500 ଟଙ୍କା ଯେନ୍ଟା କି ୱିନର ହେଇଛେଁ ମୁଇଁ। ଆର୍ 500 ଟଙ୍କା ମତେ ଗିଫ୍ଟ ମିଲିଛେ। ୱିନର ହେଇକରି କେନ୍ତା ଲାଗୁଛେ? ୱିନର ହେଇକରି ମତେ ବହୁତ ଖୁସି ଲାଗୁଛେ। ମାନେ ଆଗରୁ କେବେ ଏନ୍ତା ଚ୍ୟାଲେଞ୍ଜ କରିଥିଲ କି? ଆଗରୁ ତ ମୁଇଁ ଏନ୍ତା ଚ୍ୟାନେଲରେ କିଛି ପାର୍ଟିସିପେଟ୍ ନି କରି। ତ ଫାର୍ଷ୍ଟ ଟାଇମରେ ମାନେ ଏତ୍କି ଏକ୍ସପିରିଏନ୍ସରେ ବହୁତ ଭଲ ଖେଲ। ହଁ, ଫାର୍ଷ୍ଟ ଟାଇମ୍ ଆସିକରି ମୁଇଁ ଯେନ୍ଟା ୱିନର ହେଇଛେଁ, ମତେ ଟିକେ ବହୁତ ଖୁସି ଲାଗୁଛେ। ମାନେ ଏନ୍ତା ତମର ଏନ୍ତା ମାନେ ସବସ୍କ୍ରାଇବର ମାନେ କେନ୍ତା କରି ଜଏନ୍ କରବେ ସେ କଥା କହିଦିଅ ଟିକେ। ଯେନ୍ଟା କି ଭିଡିଓରେ ଦେଖବେ ଆରୁ ଚ୍ୟାନେଲ କେ ସବସ୍କ୍ରାଇବ କରବେ, ଲାଇକ୍ କରବେ ଆରୁ ଇନଷ୍ଟାଗ୍ରାମ ଆଇଡି ଯେନ୍ଟା କି DM brothers eating, ସେଥିରେ କମେଣ୍ଟ କରବେ ଆରୁ ଏନ୍ତା ତାର ମାନେ ଇଟିଂ ତାର ମାନେ ଟାଇମ୍ କେ ତାର ମାନେ ପାର୍ଟିସିପେଟ୍ କରି ପାରବେ। ମାନେ ଏଇଟା ତମର ଏରିଆ କେ ମୁଇଁ ଆସିକରି ଏଠି ଭିଡିଓ କରିଛେଁ, ତ ସେଇ ବାବଦରେ ବି କିଛି କହିଦିଅ। ଆମର ଏରିଆରେ ତାର ମାନେ ତ ଏଇଟା ନୂଆ ହେଇକରି ଏଇଛନ୍, ଆର୍ ମୁଇଁ ବି ନୂଆ ହେଇକରି ତାର ମାନେ ପାର୍ଟିସିପେଟ୍ କରିଛେଁ। ଆର୍ ଏଇଟା ମତେ ଗୋଟେ ବହୁତ ଖୁସି ଲାଗଲା। ଆର୍ ଏନ୍ତା ତାର ମାନେ ସବସ୍କ୍ରାଇବ କର ଆରୁ ଆଗକେ ବି ଯଦି ପାର୍ଟିସିପେଟ୍ କରବେ ବୋଲେ କମେଣ୍ଟ କରବେ। ତାଙ୍କର ଇନଷ୍ଟାଗ୍ରାମ ଆଇଡି DM eating. तो भाई देखो अब मैं क्या करता हूँ। ତ ଯେନ୍ଟା କି ତାକର ଚ୍ୟାଲେଞ୍ଜ ସରଲା, ତ 3 ମିନିଟ୍ରେ ମୁଇଁ ସାରି ପାରମି କି ନି, ମୁଇଁ ଟ୍ରାଏ କରମି ଇହାଦେ। ଆଉ କଟିଂ ଚାଲିଛେ, ଏଟା ସେମ୍ ପୁରା ୱେଟ୍ ସେମ୍ ରହେଲା। ହଁ, ଦେଖ, ତାକର ଟାଇମ୍ ଥିଲା ଏତ୍କି, ଟାଇମ୍ ଥିଲା ଏତ୍କି, ଆଉ ମୁଇଁ କେତେ ଟାଇମ୍ରେ ସାରି ପାରୁଛେଁ ସେଟା ଦେଖମା। ତରା ତରା ଟିକେ ଡେରି ହେଲା। କେତେ ସେକେଣ୍ଡ ହେଲା? ହେଲା ନ, କହମା ଯେ ସରୁ। ତ ଦେଖିପାରୁଛ ଟାଇମ୍ ଯେନ୍ଟା କି ମିନିଟେ 47 ସେକେଣ୍ଡ। ବେଲେ ମିନିଟେ 47 ସେକେଣ୍ଡରେ ମୁଇଁ ଖାଇଲି। ତାପନେ ଖାଇଥିଲେ 3 ମିନିଟ୍ 17 କି 16 ସେକେଣ୍ଡରେ ଖାଇଥିଲେ। ତ ମୁଇଁ ଯଦି ବସି ଦେଇଥିଲି ବେଲେ ହାରି ଯାଇଥିଲି, ସେଥିର୍ଲାଗି ମୁଇଁ ନି ବସି। ଜାନିଛ ତ, ମୁଇଁ ତ ଏତ୍କି ଦିନ ହେଲା ଯେନ୍ ଯେତ୍କି ବି ଭିଡିଓ ବନଲାନ ତ କେନି ଦିନ ହାରବାର୍ ଥିଲି ବେଲେ, ହେଥିର୍ଲାଗି ମୁଇଁ ଆଜି କହେଲି କି ତାମାନେ ତାକର୍ ଭିତରେ ଗୁଟେ ଚ୍ୟାଲେଞ୍ଜ କରୁଁ, ଯେନ୍ଟା କି ତମକୁ ମାନକୁ ବି ଭଲ୍ ଲାଗ୍ବା। ଆର୍ ମୁଇଁ ବସିଥିଲେ ଅବଭିୟସଲି ହାରି ଦିତେ, ମୁଇଁ ବି ଜାନିଥିଲି। ବାକି ତରବୁଜ ବି କେବେ ନି ଖାଏଁ, ବାକି ଖାଇ ବି ଦେଲି। କାଁ ହେଲେ ବେଲେ ଗୁଟେ ଜୋସ୍ ଥିସି, ଚ୍ୟାଲେଞ୍ଜିଂ ବେଲେ ଗୁଟେ ଜୋସ୍ ହେ। ବାକି ସୋଚ୍ ବେଲେ ତମକୁ ତରବୁଜ ଫାଲେ ଦେଲେ ବି ଖାଇବାର୍ କେ ପ୍ରୋବ୍ଲେମ୍ ହେଇଯାଏସି। ତ ଏନ୍ତା ତମେ ବି ଯଦି ଚାହୁଁଛ ଜଏନ୍ କରବାର୍ କେ, ବେଲେ ୱିନର ଯେନ୍ଟା କି ଅଛନ୍ ଆମର୍, ମୋର୍ ପାସ୍କେ ଡାକିଦେମି, ଆସ ଟିକେ ଇଆଡ଼କେ ଆସ। ତାପନେ ଯେନ୍ତା ଗୁଟେ 500 ଜିତିଲେ, ବେଲେ ତମେ ବି ଯଦି ଚାହବ ମତେ ଇନଷ୍ଟାରେ DM କରିପାର, ହେଲା, ଇନଷ୍ଟାରେ DM କରବ ଆଉ ମେସେଜ କରବ, ଯେନ୍ ଏରିଆକେ ବଲବ ସେ ଏରିଆକେ ଯିମା ଆଉ ଚ୍ୟାଲେଞ୍ଜ ରଖମା। ଆଉ ହେନ୍ତା 500 ଟଙ୍କା କାଣା ତମକୁ ଟ୍ରଫି ବି ରହବା, ଯେନ୍ଟା କି ମାନେ ଚ୍ୟାଲେଞ୍ଜ ଉପରେ ଡିପେଣ୍ଡ ହେ। ତ ସେଥିର୍ ଲାଗି ଲାଇକ୍ କର, ସେୟାର କର, ସବସ୍କ୍ରାଇବ କର ଆର୍ କମେଣ୍ଟ କର କି ଚ୍ୟାଲେଞ୍ଜ କେ ଆକ୍ସେପ୍ଟ କରବାର୍ କେ ଚାହୁଁଛ। ତ ଆଉ କିଛି ନି କହେ, ଫେର୍ ଗୁଟେ ଭିଡିଓରେ ଭେଟ୍ ପଡ଼ମା।